ଆଜ୍ଞା, ନମସ୍କାର। ମୁଇଁ ଆପଣମାନକେ ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଚାଲନ୍, ଆଜି ଗୋଟେ ନୂଆ କବିତା ଶୁଣମା। କବିତାର ନାଁ ହଉଛେ ବିଶ୍ୱାସ। ଗୁଟେକ ଶବ୍ଦ, ତିନିଟା ଅକ୍ଷର, ଯାହାକେ କହୁଛୁ ବିଶ୍ୱାସ। ବିଶ୍ୱାସ ଅଛେ ବୋଲି ଚାଲିଛେ ଦୁନିଆ, ଚାଲୁଛେ ତୋର ନିଶ୍ୱାସ। କଥାନେ ଅଛି, ମାନଲେ ଠାକୁର, ନାଇଁ ମାନଲେ ପଥର। ବିଶ୍ୱାସ କରି କରି ପିଲା ଟୁକିଲ ଚାଲିଛି ଲଟର ପଟର। କହେସନ୍ ଯାହାକେ ଅବିଶ୍ୱାସୀ, ପହିଲା ତାକେ କରସନ୍ ବିଶ୍ୱାସ। ବିଶ୍ୱାସ ଠାନୁ ଅବିଶ୍ୱାସ ଜାତ୍ ହେସି, ଜାନିଛେ ଇଟା ସଂସାର। ଯାର୍ ପାଖେ ଯଦି ଥିସି ବିଶ୍ୱାସ, ସେ ଦେସି ଧୋକା। ଧୋକା ଦେଲା ପରେ ବିଶ୍ୱାସ କରବାକେ ନାଇଁ ମିଲେ ଆର୍ ମଉକା। ତୁଇ ହ ରେ ବାବୁ ଆସ୍ତିକ, ଲଗା ଭଗବାନକେ ଲୟ। ଭଗବାନକେ ବିଶ୍ୱାସ କଲେ ନିଶ୍ଚୟ ହେବା ତୋର ଜୟ। ଦୂର ହେବା ଭୟ ଆରୁ ଦୂର ହେବା କଷ୍ଟ, ଭଗବାନକେ ଛାଡ଼ି ଦେଲେ ବାକି ସବୁ ହେଇଯିବା ନଷ୍ଟ। ମଣିଷ ଜୀବନ କ୍ଷଣସ୍ଥାୟୀ, ଭଗବାନ ଏକ ରାସ୍ତା, କରୁଣା କଲେ ଭଗବାନ ବାବୁରେ ଉଜ୍ଜଳ ହେବା ତୋର ଭବିଷ୍ୟତ ରାସ୍ତା। ମଣିରାଜ କରିଦଉଛେ ସତର୍କ, ଜାନି ବିଚାରି କରେ ବିଶ୍ୱାସ, କାଏଁ ଯେ କହିଲେ ଯେନ୍ଠାନେ ବିଶ୍ୱାସ, ସେଠାନେ ହିଁ ରହିଥିସି ଅବିଶ୍ୱାସ। ତ ଆଜ୍ଞା ମାନେ, ଆପଣମାନଙ୍କୁ ମୋର କବିତା ଭଲ ଲାଗିଥିବା ବୋଲି ଆଶା। ତ ଏନ୍ତା ଆଗକେ କବିତା ଶୁଣବାକେ ଚାହୁଁଥିଲେ ମୋର ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ। ରହିଲି ଆଜ୍ଞା, ନମସ୍କାର।